ପୁଣି ଥରେ ସମସ୍ତଙ୍କୁ ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ଭାବୁଛେଁ କି ଭିଡିଓ ନାଇଁ ବନେନା ବୋଲିକିନା, ଲେକିନ୍ ତପିର ଭିଡିଓ ସବୁ ଦେଖିଲା ପରେ ନିକେ, ତାଙ୍କର କଥା ସବୁ ଶୁଣଲା ପରେ ଭିଡିଓ ନାଇଁ ବନେଇକିନା ରହି ନାଇଁ ହେବା। ତ ଯାହାଫଳରେ କି ଆମେ ଭିଡିଓ ବନେଇବାକୁ ପଡୁଛେ ତାକେ ରିପ୍ଲାଏ ଦେବା ଲାଗି। ତ ଇ ଭିଡିଓରେ ଆପଣମାନେ ପଏଣ୍ଟ ଟୁ ପଏଣ୍ଟ ରିପ୍ଲାଏ ଦେଖବାର୍ ଲାଗି ପାଇବେ। ତ ଭିଡିଓକେ ମଝିରେ ସ୍କିପ୍ ନାଇଁ କରିକିନା ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଯେନ୍ତା କିନା ବି ଦେଖନ୍, ଯାହାଫଳରେ କି ଜାଣିପାରବେ ଆପଣ ଆକ୍ଚୁଆଲି ତାର କେନ୍ କଥାକେ ନେଇକିନା ମୁଇଁ କେନ୍ ହିସାବେ ରିପ୍ଲାଏ ଦେଇଛେଁ। ତ ଭିଡିଓକେ କଣ୍ଟିନ୍ୟୁ ଦେଖନ୍। ଆପଣଙ୍କର ଓଲ୍ଡ ଟେଷ୍ଟାମେଣ୍ଟରେ, ଯୋଉ ବାଇବେଲରେ ଯୀଶୁଙ୍କର ମୃତ୍ୟୁ କାହାଣୀ ଲିପିବଦ୍ଧ କରିଛନ୍ତି, ସେ ଚାରି ଜଣଙ୍କର କ'ଣ ପାଇଁ ଅଲଗା ଅଲଗା ଅଛି? ଆରେ ଭାଇ, ଇ ବାଇବେଲର କଥା ପୁରା ଛାଡ଼ି ଦିଅ। ଇ ବାଇବେଲ ପ୍ରଚାର, ଇ ବାଇବେଲର ବିଷୟ ନେଇକି ଆକ୍ଚୁଆଲି କାହାକେ କହୁଛନ୍ ଆପଣ? ଖ୍ରୀଷ୍ଟିଆନ ଲୋକମାନଙ୍କର ଲାଗି? ଆରେ ଭାଇ, ଆପଣ ପୁରା ଭକୁଆଟା ନାଇଁ କେଁ? ବାଇବେଲର ସବୁ ବିଷୟ, ସବୁ କଥା ନାଇଁ କେଁ ଖ୍ରୀଷ୍ଟିଆନ ଲୋକମାନେ ଆଗରୁ ପଢ଼ିଛନ୍, ଜାଣିଛନ୍ ବୋଲିକିନା ବିଶ୍ୱାସ କରୁଛନ୍ ଆରୁ ସେ ରାସ୍ତାରେ ଚାଲୁଛନ୍, ବୁଝଲେ କି ନାଇଁ? ଆର୍ ଲୋକ କନଭର୍ଟେଡ୍ ହଉଛନ୍। ଆପଣଙ୍କର ଯଦି ବୁଦ୍ଧି ଆର୍ ବିବେକ ଜ୍ଞାନ ଅଛେ ବୋଲେ ନାଇଁ କେଁ, ବାଇବେଲ ଯେନ୍ ପ୍ରଚାର କରୁଛନ୍, ବାଇବେଲର କଥା ମାନେ କହୁଛନ୍, ଇଟା ନାଇଁ କେଁ ଆପଣଙ୍କର ଫ୍ୟାମିଲି ନେ କରନ୍, ଆର୍ ଆପଣଙ୍କର ଆଖେ ପାଖେ ଯେନ୍ ଲୋକମାନେ ଅଛନ୍ ନାଇଁ କେଁ, ସେମାନକେ ଇ ବାଇବେଲର କଥା, ଯୀଶୁଙ୍କର ବିଷୟରେ ପ୍ରଚାର କରନ୍, ଯାହାଫଳରେ କି ସେମାନେ ବି ପ୍ରଭୁକେ ଜାନବେ ଆର୍ ପ୍ରଭୁକେ ଅନୁସରଣ କରବେ, ଆଉ ପ୍ରଭୁ ବି ତମକେ ନାଇଁ କେଁ ଆଶୀର୍ବାଦ ଦେବେ, ବୁଝଲେ? ଆପଣମାନେ କୋଉ କାହାଣୀଟାକୁ ମାନୁଛନ୍ତି? କହୁଛ କାଣା କି ତ ସବୁ ମିଛ କାହାଣୀ, ମିଛ କାହାଣୀ ପଛରେ ସବୁ ଲୋକ ଯାଉଛ ବୋଲିକିନା। ତମରଟା ତ ପୁରା ସତ୍ କାହାଣୀ। ଯେନ୍ଟା କି ନାଇଁ କେଁ କୃଷ୍ଣ ଗୁଟେ ତୀର୍ ବାଜଲେ ମରି ଯାଉଛେ, ସେ ଗଣେଶ ଗଲା କି ଟଟି ଛିଡ଼ି ଗଲା ବୋଲେ ନାଇଁ କେଁ ହାତୀ ମୁଣ୍ଡ ଆଣିକିନା ଲଗେଇ ଦିଆଯାଉଛେ। ଇଟା ତ ପୁରା ନିରାଟ ସତ୍ୟ ଷ୍ଟୋରି ଆଉ। ଆପଣଙ୍କର ଧର୍ମ ନାଇଁ କେଁ, ଆପଣଙ୍କର ହିନ୍ଦୁ ରିଲିଜନ ସବୁ କିଛି ସତ୍ ସତ୍ ଅଛେ। ହେଥିର୍ ଲାଗି କହୁଛନ୍ ନାଇଁ କେଁ ଖ୍ରୀଷ୍ଟିଆନ ରିଲିଜନ କେ ନାଇଁ କେଁ। ଆପଣ କେତେ ଭକୁଆ ତ ବାରମ୍ବାର କହେଲା ପରେ ବି ଆପଣ ବୁଝି ନାଇଁ ପାରବାର୍ ଯେ ସାମ୍ବିଧାନିକ ଅଧିକାର ହିସାବେ ଯିଏ ଯାହାକେ ଯେନ୍ ଧର୍ମ ନାଇଁ କେଁ ଫଲୋ କରି ପାରଲା, ବୁଝଲେ କି ନାଇଁ? ଆପଣ କାହାର ଘରେ ଖାଉଛନ୍ ନାଇଁ ଘରେ, କାହାର ଘରେ ଚାଉଲ ଅଛେ ନାଇଁ ଅଛେ, ଆପଣ ବୁଝୁଛନ୍ କେଁ କୁହନ୍? ଆପଣ ବୁଝୁଥିତେ ବୋଲେ ନାଇଁ କି ଏସବୁ ମ୍ୟାଟରରେ ବି ଚିନ୍ତା କରତେ କି ଭାବତେ ବି। ଆପଣଙ୍କୁ କାହାର ସୁଖ ଦୁଃଖ କି କାହାର କିଛି ନାଇଁ ବୁଝବା, ତ ଆପଣକେ କାଁ କାଜେ ଇ ବିଷୟରେ କେ ନେଇକିନା ଏତେ ଚିନ୍ତା ହଉଛି କୁହନ୍? ତ ଭକୁଆ ଭଳିଆ ନାଇଁ ହଅନ୍ ଆର୍ ସବୁ ଛାଡ଼ନ୍। ଯେତିକି ଚୋର, ଟାଉଟର, ଦଲାଲ, ଏଇଭଳିଆ ସବୁ କନଭର୍ଟେଡ ହେଇଛନ୍ତି। କିଏ ଭାଇ ଚୋର୍? ଚୋର୍ ହିଁ ଥିବ ତମେ। ତମେ କେନ୍ତା କିନା ଜାନଲ ସେମାନେ ଚୋରି ବୋଲିକିନା? ତାଙ୍କର ସାଙ୍ଗେ ମିଶିକିନା ଚୋରି କରି ଯାଇଥିଲ ନା? ହାଁ? रुको जरा, सबर करो। बोला धक्का मुक्की नहीं करने का, आराम से लेने का। हाँ। ତାଙ୍କର ସାଙ୍ଗେ ମିଶିକିନା ଚୋରି କରି ଯାଇଥିବ ବୋଲେ ହିଁ କହିପାରୁଛ। ଚୋର୍ ହିଁ ଚୋର୍ କହିପାରବା ଯେ କିଏ ଚୋର୍, କିଏ ଚୋର୍ ନାଇଁ ସେ। ଆପଣଙ୍କର ଘରର ଖ୍ରୀଷ୍ଟିଆନ ଲୋକମାନେ ପଶିକିନା କାଣା ଚୋରି କଲେ କାଁ? ଯେନ୍ତା ମୋବାଇଲ ଚୋରି ହେଲା କି ଲ୍ୟାପଟପ୍ ଚୋରି ହେଲା କି କାଣା ଚୋରି ହେଲା? ଏ ତ ମୋବାଇଲ ଧରିଛନ୍, ମୋବାଇଲ ୟା ଲ୍ୟାପଟପ୍ ଭିଡିଓ ବନଉଛନ୍, ଆଉ କାଣା ଚୋରି ହେଲା କୁହନ୍? ଯେନ୍ କି କହୁଛନ୍ ଚୋର୍ ବୋଲିକିନା, ଚୋର୍ ହେଇଥିବ ତମେ। ତମେ ହିଞ୍ଜଡ଼ା। ତମରି ମାନଙ୍କ ଭଳିଆ ଲୋକମାନଙ୍କ ପାଇଁ ନା ଭାରତ ଆଜି ପଛରେ। ତମେ ମାନେ ହିଁ ଦେଶଦ୍ରୋହୀ, ତମେ ମାନେ ହିଁ ଜାତିଦ୍ରୋହୀ, ତମ ମାନଙ୍କ ପାଇଁ, ତମେ ମାନେ ହିଁ ଏ ଯୁଗର ମିର୍ଜାଫର। ଦେଖ ଭାଇ, ସବୁ ଲୋକେ କହି ଦଉଛେ କି ଆମେ ସବୁ ହିଞ୍ଜଡ଼ା, ଖାଲି ଗୁଟେ ମର୍ଦ ଅଛେ ଯେନ୍ଟା କି ହଉଛେ ତପି ମିଶ୍ର। ତ କେନ୍ ଅର୍ଗାନାଇଜେସନ କି ସରକାର ଯଦି ନାଇକେ ମର୍ଦ ଆୱାର୍ଡ ଦଉଛନ୍ ବୋଲେ ସବୁ ଲୋକ୍ ମିଶିକିନା କହି କୁହା ଦିଅ ଯେ ତାକେ ଗୁଟେ ମର୍ଦର ଆୱାର୍ଡ ଦିଆଯିବା, ନାଇଁ ହେଲେ ଏନ୍ତା ସବକେ ହିଞ୍ଜଡ଼ା କହି କହି ପାଗଲ ହେଇଯାଉଥିବା। ମୋର୍ ହିସାବେ ହିଞ୍ଜଡ଼ା ସିଏ ଯେନ୍ ନାଇକେ କମଜୋର ଲୋକମାନକେ, କମ୍ ସଂଖ୍ୟା ଥିବା ଲୋକମାନଙ୍କ ସାଙ୍ଗେ ଲାଗସି, ଝଗଡ଼ା କରସି, ସେ ହଉଛେ ସବୁଠାରୁ ନମ୍ବର 1 ହିଞ୍ଜଡ଼ା। ଆଉ ତମର୍ ନାଇକେ ବହୁତ ଦମ୍ ଅଛେ ଆର୍ ଏକ ନମ୍ବର ମର୍ଦ ବୋଲେ ନିଜକେ ଭାବୁଛ ବୋଲେ ନାଇକେ ତମେ ଯାଅ ଆଉ ପୁରା ଆଉଟ୍ ଅଫ୍ କଣ୍ଟ୍ରି ଯାଅ, ଆଉ ନାଇକେ ଇ ସବୁ ମ୍ୟାଟର ଡିସ୍କସ୍ କର ଆର୍ ଜାଣବାର୍ ଲାଗି ଚାହଁ, ପୁଣି ଥରେ ଆସ ଓଡ଼ିଶାରେ, ତାପରେ ନାଇକେ ସବକେ ଧର୍ମ ପରିବର୍ତ୍ତନ କରବ କି ଆଉ କାଁ କାଣା ବି କରବ କର। ଇନେ ରହିକିନା ଏତେ ରାମାୟଣ ମହାଭାରତ ନାଇଁ କର। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूं। ଖ୍ରୀଷ୍ଟିଆନ ମାନଙ୍କର ଲାଗି ଦେଶ ଆଗକେ ଯାଇଛେ କି ପଛକେ ଯାଇଛେ ଯେ ଇ ଭିଡିଓ ଦେଖନ୍ ଭାଇ। ତମର୍ ନାଇକେ ମାତ୍ର 94,000 କି 95,000 ସବସ୍କ୍ରାଇବର ଅଛନ୍, ଯେ କି ଇ ସବୁ କଣ୍ଟ୍ରୋଭର୍ସି ଭିଡିଓ ବନଉଛନ୍ ବୋଲିକିନା ତମର୍ ସବସ୍କ୍ରାଇବର ଏତେ ଅଛି। ଦେଖନ୍, ଇ ଭିଡିଓରେ ଦେଖନ୍, ଯାର୍ କି ନାଇକେ ପୁରା 4-5 ମିଲିୟନ ସବସ୍କ୍ରାଇବର ଅଛନ୍ ଆର୍ ଇଣ୍ଡିଆର ଗୁଟେ ମୋଷ୍ଟ ଏଜୁକେଟେଡ୍ ପର୍ସନ୍ ଗୁଟେ, ଆଉ ସେ ସବକେ ହେଲ୍ପ ବି କରସନ୍। ତମେ ପହଲା ଭିଡିଓକେ ଦେଖି ଦିଅନ୍, ଓକେ, ତାପରେ ବୁଝି ପାରବ ବୋଧେ। धार्मिक बोलेंगे तो नहीं, वो कभी भी ईसाई किसी को जबरदस्ती ईसाई नहीं बनाते हैं। जो समाज में जिसको धिक्कार दिया जाता है, गरीबी से, भूखमरी से, सामाजिक तिरस्कार से, उसको ले आके वो अपने समाज में लाते हैं, उन्हें शिक्षा देते हैं, अपने साथ बैठाते हैं, जैसे अपने कपड़ा पहने वैसे पहनते हैं, सेम टेबल पे बैठा के छुरी चम्मच से खाना खिलाते हैं। वो देखते हैं, यार, हमको तो तिरस्कार किया गया था समाज में, ये मेरे लिए समाज अच्छा है, इसलिए वो चले गए। कभी नहीं देखिएगा कि आप भारत नॉर्थ ईस्ट में 90% क्रिश्चियन। ଦେଖଲ, କିଛି ଜାଣି ପାରଲ କି ନାଇଁ ଜାଣି ପାରଲ? ଖ୍ରୀଷ୍ଟିଆନ ମାନଙ୍କର ଲାଗି ଦେଶ ଆଗକେ ଯାଇଛେ କି ପଛକେ ଯାଇଛେ ବୋଲିକିନା କହେଲେ। ଖ୍ରୀଷ୍ଟିଆନ ମାନେ ଜୋର ଜବରଦସ୍ତି କରାଯାଉଛେ କାଁ, ହେନ୍ତା ବୋଲି କହେଲେ କାଁ? ତମର ହିସାବେ ନାଇଁ କି ଖ୍ରୀଷ୍ଟିଆନ ମାନକେ ଜୋର ଜବରଦସ୍ତି କରାଯାଉଛେ। କିଛି ବୁଝି ପାରଲ କି ନାଇଁ ବୁଝି ପାରି? कि हिंदी समझ में नहीं आता? ଆମେ ତ ଓଡ଼ିଶାରେ ରହିଛୁ, ସର୍ବଧର୍ମ ଏକ, ଆମେ ସର୍ବଧର୍ମକୁ ସମ୍ମାନ ଦଉ। ମୁଁ କିଏ ହେନ୍ତା କିନା କହେଲା, ସବୁ ଧର୍ମ ଏକ ବୋଲିକିନା କିଏ ହେନ୍ତା କିନା କହେଲା କୁହ ତ? ହେନ୍ତା କିନା କିଏ ବି ନାଇଁ କହେବା। ଆର୍ ତମେ ଯେନ୍ ହେନ୍ତା କିନା କହୁଛ, ଏଟା ତମର ଭିତରର୍ ନିକେ ହିଞ୍ଜଡ଼ା ନିକେ ବାହାରୁଛେ, ବୁଝଲ କି ନାଇଁ? ତ ହେନ୍ତା କରି କରି ନାଇଁ କହିଥାଇ କିଏ, ନାଇଁ କହେବା, ହେଟା ତମେ ହିଁ ହେନ୍ତା ବୋଲିକିନା କହୁଛ। ମୁଁ ସିମ୍ପଲି କଥା କହୁଛି, ଆମେ ସମସ୍ତେ ଭାଇ ଭାଇ। ମୁଁ ହିନ୍ଦୁ, ମୁଁ ଖ୍ରୀଷ୍ଟିଆନ ମାନଙ୍କର ଭାଇ ନୁହେଁ। ଭାଇ, ତମକେ ସେ କେନ୍ ଖ୍ରୀଷ୍ଟିଆନ ଲୋକମାନେ କହୁଛନ୍ କି ଆମର ଭାଇ ହୁଅ ବୋଲିକିନା, କୁହ ତ? ତମେ କାଁ ତମ ଆଗର ଭାଇ, ତମେ ଆଗରୁ କାଁ ଆମର ଭାଇ ଥିଲ, ଆମ ଘର ପରିବାର ଚଲଉଥିଲ କାଁ? ୟା ଫିର୍ ଆମେ ହିନ୍ଦୁ ଧର୍ମ ଛାଡ଼ିକିନା ତମକେ ଭାଇ ଭାଇ ବୋଲୁଥିମୁ ବୋଲେ ଆମର ଫ୍ୟାମିଲିକେ ଚଲାଇବ କାଁ, ଆମର ଘର ପରିବାରକେ ଚଲାବ କାଁ, କୁହ? ତମେ କେନ୍ ଆକ୍ଚୁଆଲି କାହାକେ ସାହାଯ୍ୟ କରିଛ? ଗରିବ ଦୁଃଖୀ ମାନକେ ସାହାଯ୍ୟ କରିଛ କି ଅନ୍ୟାୟ ଲାଗି ଲଢ଼ିଛ କି କାଣା କରିଛ? ଆମେ ତ କେବେ ନାଇଁ ଦେଖବା। ତମେ ଇନେ ନିକେ ଭାଇଗିରି ଦେଖେଇ ହଉଛ, ହିନ୍ଦୁ ପଣିଆ, ହିନ୍ଦୁ ଧର୍ମ ବୋଲିକିନା ଏସବୁ ପ୍ରଚାର କରୁଛ ଓଡ଼ିଶା ନେ। खोपड़ी तोड़, खोपड़ी तोड़ साले। ଆରେ ଭାଇ, ତମକେ ଯଦି କେନ୍ ପାଗଲ କୁକୁର ଚାବିଛେ ବୋଲେ, ତମେ ହସ୍ପିଟାଲକେ ଯ। ତମେ କାଁ କାଜେ ନାଇଁ କି କମ୍ ସଂଖ୍ୟା ଥିବା ଖ୍ରୀଷ୍ଟିଆନ ରିଲିଜନଙ୍କର ପଛେ ପଡ଼ିଛ? ଆକ୍ଚୁଆଲି କାଁ କାଜେ ପଡ଼ିଛ କୁହ? ତମକେ ପାଗଲ କୁକୁର ଚାବି ଦେଇଛେ, ହେଥିଲାଗି ପାଗଲ ଭଲିଆ ହଉଛ, ଆର୍ ଇନେ ନାଇକେ କେଚେର କେଚେର ହେଇକିନା ଭିଡ଼ିଓ ବନଉଛ। ତ ତମେ ନାଇକେ ହସ୍ପିଟାଲ ଟିକେ ଯ। ମୁଁ ହିନ୍ଦୁ, ମୁଁ ମଲା ପର୍ଯ୍ୟନ୍ତ ହିନ୍ଦୁ ରହିବି। ମୋ ପରିବାରରେ ହିନ୍ଦୁ ଲୋକ ଆସିବେ, ମୁଁ ହିନ୍ଦୁ। ମଲା ପର୍ଯ୍ୟନ୍ତ ହିନ୍ଦୁ ଥିବ ବୋଲେ ହିନ୍ଦୁ ଥାଅ, କିଏ ମନା କଲା? ଯେ ତ ମରବ କାଁ କାଜେ କୁହ? ତମର ହିନ୍ଦୁ ଧର୍ମ ତ ନାଇଁ ମରୁଥିବେ ନା, ହେଥିର୍ ଲାଗି ନାଇକେ ଏତେ ଜୋର ଜବରଦସ୍ତି କରୁଛ, ଫୋର୍ସ କରୁଛ, ବାଧ୍ୟ କରୁଛ ସବୁ ଲୋକକେ ନାଇକେ ଅହଙ୍କାର, ହିଂସା, ଘୃଣା ଭାବ ସୃଷ୍ଟି କରୁଛ। ଇନେ କହୁଛ କି ନାଇକେ ହିନ୍ଦୁ ଧର୍ମ ଆମର ପରମ୍ପରା ସଂସ୍କୃତି, ହିନ୍ଦୁ ଧର୍ମକେ ଛାଡ଼ିକିନା ଖ୍ରୀଷ୍ଟିଆନ ନାଇଁ ହୋ, ଖ୍ରୀଷ୍ଟିଆନ ମାନେ ଚୋର, ଖ୍ରୀଷ୍ଟିଆନ ମାନେ ଦେଶଦ୍ରୋହୀ, ଖ୍ରୀଷ୍ଟିଆନ ମାନଙ୍କର ଲାଗି ଇଣ୍ଡିଆ ଆଗକେ ନାଇଁ ଯିବା, ପଛରେ ଅଛେ, ଏତେ ସବୁ କଥା ଭାଷଣ ମାରୁଛ। ତମର ଧର୍ମ ନେ ବି ମୃତ୍ୟୁ ମରବାଟା ଅଛେ, ତମର ଧର୍ମ ନେ ବି ମରବାଟା ଅଛେ, ସବୁ ଧର୍ମ ନେ ବି ମରବାଟା ଅଛେ। ତମେ ଏତ୍କି ନେଇକି ତାମସାରେ ଏତ୍କି ନେଇକି ନାଟକ କରୁଛ କାଁ କାଜେ କୁହ? ଯଦି ଏନ୍ତା କିଛି ହଉଥିତା, ତମର ଧର୍ମ ନେ ପୁରା ପୁରା ଅମର ରହିଯାଉଥିତା ବୋଲେ ତମେ ଏତ୍କି ହେଲା ବି ଚଲତା ବି, ବୁଝଲେ କି ନାଇଁ? ତ ଇ ସବୁ ହେବାଟା ଛାଡ଼ ଆର୍ ଭଲ୍ କାମ୍ କର, ଯେନ୍ତା ମଦର ଟେରେସା କରିଥିଲେ। ମଦର ଟେରେସାର ନାଁ ସବୁଆଡ଼େ ଅଛେ, ତାଙ୍କର ନାଁ ନେ ହସ୍ପିଟାଲ ଅଛେ, ଖ୍ରୀଷ୍ଟିଆନ ଅଛେ, ଏନ୍ତା ନେଇକେ, ତାଙ୍କର୍ ନାଁ ନେ ହସ୍ପିଟାଲ ଅଛେ, ତାଙ୍କର୍ ନାଁ ନେ ସ୍କୁଲ ଅଛେ, ବହୁତ ଭଲ୍ ଭଲ୍ ଜିନିଷ୍ ନେଇକେ ଅଛେ। ତ ହେନ୍ତା ନେଇକେ ତମେ ବି ହେନ୍ତା କିଛି ଭଲ୍ କାମ୍ କର, ଯେନେ କି ଲୋକ୍ ତମକେ ଜାନବେ ତମେ ମଲା ପରେ ବି, ବୁଝଲେ କି ନାଇଁ? मजा आया। ମୁଁ କୌଣସି ଖ୍ରୀଷ୍ଟିଆନ ଲୋକକୁ ବି ମୋର ଏମ୍ପ୍ଲୟି ରଖିବିନି। କୌଣସି ଖ୍ରୀଷ୍ଟିଆନ ଲୋକକୁ ଆପଣ ବିଲକୁଲ ପ୍ରଶ୍ରୟ ଦିଅନ୍ତୁନି, ଏମାନଙ୍କୁ କାମରୁ ବହିଷ୍କାର କରନ୍ତୁ, କିଛି କରନ୍ତୁ ନା, ଏମାନଙ୍କୁ ଟୋଟାଲି, ଏମାନଙ୍କ ଦୋକାନକୁ ଯାଆନ୍ତୁ ନାହିଁ, ଏମାନଙ୍କ ସାଙ୍ଗରେ ଖାଆନ୍ତୁ ନାହିଁ। ଖ୍ରୀଷ୍ଟିଆନ ୱେଟର ଯଦି ଆପଣଙ୍କୁ ଆସୁଛି କୋଉ ହୋଟେଲରେ ଦେବା ପାଇଁ, ସିଧା କୁହନ୍ତୁ, "ଭାଇ, ତୁ ଖ୍ରୀଷ୍ଟିଆନ, ମୁଁ ତୋ ହାତରୁ ଖାଇବିନି।" खोपड़ी तोड़, खोपड़ी तोड़ साले। ତମେ କହିଦେଲ କି ଖ୍ରୀଷ୍ଟିଆନ ମାନଙ୍କର ଘରକେ କାମ୍ ନାଇଁ ଯ, ଖ୍ରୀଷ୍ଟିଆନ ମାନକେ କାମ୍ ନାଇଁ ଦିଅ ବୋଲିକିନା। ତମେ କହିଦେଲ ବୋଲେ ତ ହେବା? କାଁ କାଜେ କି ତମେ ଇଣ୍ଡିଆର ପ୍ରଧାନମନ୍ତ୍ରୀ। ତମକେ ପାଗଲ କୁକୁର ଚାବିଛେ ବୋଲିକିନା ଅଲଗା ଲୋକକେ ବି ପାଗଲ କୁକୁର ଚାବିଛେ କେଁ କୁହ ତ? ସେ ଭକୁଆ ହେଇଥିବା ଆଉ ନାଇକେ ସେ ତମର କଥା ମାନବା ନାଇଁ। ତମର କଥା ସେ ମାନବା ଯେ ପୁରା ଭକୁଆ ଥିବା, ବୁଝଲ? ଅଲଗା ଲୋକକେ ବୟକଟ୍‌ର କଥା କାଁ କହୁଛ? ତମକେ ବୟକଟ୍ କରାହେବା। ତମକେ ଓଡ଼ିଆ ମୁଭିରେ ନାଇକି ଆକ୍ଚୁଆଲି କିଏ ଜାଗା ଦଉଛେ ଆର୍ ଆକ୍ଟିଂ କରବା ଲାଗି ଚାନ୍ସ ଦଉଛେ, ମୁଇଁ ବୁଝି ନି ପାରବା। ଏ ବି ଲୋକ୍ ତମକେ ନାଇକି ଆକ୍ଚୁଆଲି ବୟକଟ୍ କରାହେବା। ତମେ ଯେନେ ଥିବ, ତମର ମୁଭିକେ ଲୋକ୍ ଦେଖବା ଲାଗି ହିଁ ନାଇଁ ଯାଅନ୍। ଏ କଥା ମନେ ରଖ। ତମେ ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରି କାଜେ ବି ଗୋଟେ, ତମେ ଓଡ଼ିଆ ମୁଭି, ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରି କାଜେ ବି ଗୋଟେ ବାଧାର ସୃଷ୍ଟି କରୁଛ। ଏ କଥା ତମେ ମନେ ରଖ, ବୁଝଲ? ଚାଲ, ତମର କହେବାର ହିସାବେ ଖ୍ରୀଷ୍ଟିଆନ ମାନକେ ସବୁ ଜାଗାନୁ ନାଇକେ ବୟକଟ୍ କରାଯାଉ, ତାକର୍ କାମ୍ ନାଇଁ ଦିଆଯାଉ, ତାକର୍ ଘରକେ ବି କାମ୍ କରବା ଲାଗି କିଏ ନାଇଁ ଯାଉନ୍। ଲେକିନ୍ ଗୁଟେ କଥାରେ, ତମର ଯଦି ଦମ୍ ଅଛେ ବୋଲେ ଖ୍ରୀଷ୍ଟିଆନ ମାନଙ୍କର ହସ୍ପିଟାଲକେ ଯାଇକିନା ନାଇକେ ବହୁତ ଲୋକ୍ ନାଇକେ ବଡ଼ ବଡ଼ ରୋଗ ନାଇଁ ଠିକ୍ କରି ହେଇଛନ୍, ଟ୍ରିଟମେଣ୍ଟ କରି ହେଇଛନ୍। ଖ୍ରୀଷ୍ଟିଆନ ସ୍କୁଲରେ ପଢ଼ିକିନା ଆଜ୍ ଭଲ୍ ଭଲ୍ ପୋଷ୍ଟରେ ଅଛନ୍, ଭଲ୍ ଭଲ୍ ଚାକିରି କରୁଛନ୍। ହେଟା ସବୁ ନାଇକେ ରିଟର୍ନ କର, ବୁଝଲ? ଯେନ୍ମାନେ ବଡ଼ ବଡ଼ ରୋଗ ଧରିକିନା ନାଇକେ ଟ୍ରିଟମେଣ୍ଟ ହେଇକିନା ଠିକ୍ ହେଇଛନ୍, ତାକର୍ ସେ ସେମ୍ ରୋଗ ନାଇକେ ଆଉ ଗୋଟେ ଥର କରିଦିଆଯାଉ। ଆର୍ ଯେନ୍ ଯେନ୍ମାନେ ପାଠ୍ ପଢ଼ିକିନା ବର୍ତ୍ତମାନ ଭଲ୍ ଭଲ୍ ଚାକିରି ମାନେ କରୁଛନ୍, ସବକର୍ ଚାକିରି ନାଇକେ ଆଉ ଗୋଟେ ଥର ନାଇକେ ନିଆଯାଉ। ତେବେ ଯାଇ ନାଇକେ ଇଟା ସବୁ ବରାବର ହେବା। ଆର୍ ଯେନ୍ ଖ୍ରୀଷ୍ଟିଆନ ହସ୍ପିଟାଲ ମାନକେ ଖ୍ରୀଷ୍ଟିଆନ ଲୋକମାନେ ନାଇକେ ସବୁ ପ୍ରକାର ଲୋକମାନକେ ଯେନ୍ ସେବା କରୁଥିଲେ, ସେ ସେବା ତ ତମେ ଫେରେଇ ନାଇଁ ପାର ନା। ଏବେ ତମେ ଖାଲି ସବୁ ମିଶିକିନା, ତମେ ଆକ୍ଚୁଆଲି, ବାକି ଲୋକମାନେ ନାଇଁ କହେବା, ତମେ ନାଇକେ ସବୁ ଖ୍ରୀଷ୍ଟିଆନର ତମେ ସେବା କର, ଯେ ନାଇକେ ବରାବର ହେଇଯିବା ଆର୍ ଚାଲବା ସେନ୍ତା ତମେ କହେବାର ହିସାବେ, ବୁଝଲ? ଲାଷ୍ଟକେ ମୁଇଁ ଇ କଥା କହେବାର୍ ଲାଗି ଚାହେମି ଯେ ମୁଇଁ କୌଣସି ଧର୍ମକେ ଅସମ୍ମାନ ନାଇଁ କରେଁ, ସବୁ ଧର୍ମକେ ରେସପେକ୍ଟ କରସି, ସମ୍ମାନ କରସି। ବାସ୍, ଇ ତପି ମିଶ୍ର କାଜେ ବୋଲିକିନା ଇ ସବୁ ଭିଡିଓ ବନାଇବାର୍ ଲାଗି ପଡୁଛେ। ତପି ମିଶ୍ର କାଜେ ବୋଲିକିନା ବୋଥ୍ ହିନ୍ଦୁ ଆଉ ଖ୍ରୀଷ୍ଟିଆନ ଧର୍ମର ବେଇଜ୍ଜତ ହଉଛେ, ଇଟା ସମସ୍ତଙ୍କେ ବୁଝବାକେ ପଡବା। ଦେଖୁନ୍, ଆଜ୍ ତକ୍ ମୁଇଁ କେନେ ନିକେ ନାଇଁ ଦେଖବା ତପି ମିଶ୍ରକେ କି ସେ ଗରିବ୍ ଦୁଃଖୀକେ ସାହାଯ୍ୟ କରବାଟା, ଆର୍ କେନେ ନିକେ ଅନ୍ୟାୟରେ ଆବାଜ ଉଠାବାଟା, ଅନ୍ୟାୟ ଲାଗି ଲଢ଼ବାଟା ମୁଇଁ ନାଇଁ ଦେଖବା, ନା କୌଣସି ଭଲ୍ କାମ୍ କରବାଟା ମୁଇଁ ଆଜ୍ ତକ୍ ନାଇଁ ଦେଖବା। ତ ତାକର୍ ଭଲିଆ ଲୋକର୍ କଥା ନିକେ ଆପଣମାନେ ନାଇଁ ଶୁଣନ୍, ଆର୍ ନିକେ ତାକର୍ କଥାରେ ନାଇଁ ପଡ଼ନ୍। ଆପଣଙ୍କର୍ କାମରେ ଆପଣମାନେ ଧ୍ୟାନ ରହନ୍ ଆର୍ ଭଲରେ ରୁହନ୍। ଆଉ ଇ ଭିଡିଓକେ ଯଦି ଆପଣମାନକେ ଭଲ୍ ଲାଗଲା ବୋଲେ ନିକେ ବହୁତ ଲୋକକେ ସେୟାର କରନ୍। ଭିଡିଓ ଦେଖିଥିବାରୁ ଆପଣମାନକେ ସମସ୍ତଙ୍କେ thank you.